700 ଟଙ୍କା ଏଟା। ମାତ୍ର? ମାତ୍ର 700 ଟଙ୍କାରେ। 700 ଟଙ୍କାରୁ ଆରମ୍ଭ କେ ଶାଢ଼ୀ? ଆଜ୍ଞା, 700 ଟଙ୍କାରୁ ଆରମ୍ଭ। ଏଟା ଲମ୍ବା ଚଉଡ଼ା କମ୍ ଥିବା କି 700 ବୋଲି? ନାପି ଦଉନ୍ ଆଜ୍ଞା। ପୁରା 12 ହାତେ। ଅତକା ପଛକେ ହେବା? ଅତକା ପଛେ ହେବା, ପୁରା 12 ହାତେ ଦେଖୁନ୍, ଏ ଦେଖୁନ୍। ଏକ, ଦୁଇ, ତିନ୍, ମାତ୍ର 700 ଏଟା? ଚାର୍, ପାଞ୍ଚ, ଛଅ। ଫେର୍ ଦେଖୁନ୍, ଏତ୍କି ଅତକା। ଏତ୍କି ଅତକା ଫେର୍। ଦେଖୁନ୍, କେତେ ହେଇଯାଇଛେ, ହେଁ? ଏ ଦେଖୁନ୍, ମାତ୍ର 3000ରେ ଉତ୍କଳ ଲକ୍ଷ୍ମୀ। ମାତ୍ର? ମାତ୍ର 3000ରେ ଉତ୍କଳ ଲକ୍ଷ୍ମୀ, ଦେଖୁନ୍। ନୂଆଖାଇ ପାଖକେ ପଲେଇ ଆସଲେ ଆଜ୍ଞା, ଏଇଟା ମିନିମମ୍ 7,500ରୁ 8,000 ଟଙ୍କା ହେଇଯିବା, ଏତ୍କି ଗ୍ୟାରେଣ୍ଟି ଦେମୁ। ଇହାନି 6.5ରେ? ଇହାନି 6.5ରେ। ପୁରା 6,500। ଜଏଣ୍ଟ ସପ୍ଟା, ମାତ୍ର? ମାତ୍ର 6,500ରେ ଦେଖୁନ୍। ଛଅ ଧଡ଼ି ବାଲା ଦେଖୁନ୍, ଏଇଟା ଦେଖୁନ୍, ଛଅ ଧଡ଼ି ବାଲା, 6,500। ଆର ସପ୍ଟା ବି ଦେଖୁନ୍, ଅଲଗ କିସମ ଅଛି ଦେଖୁନ୍, ମାତ୍ର 6,500। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜି ବି ଫେର୍ ପହଞ୍ଚିଲିନ ଗୁଲଶନ ମେହେର ଦାର ଦୁକାନକେ, ଯେନ୍ଟା କି ଅଛେ ଆମର ରେମଣ୍ଡା ଗାଁରେ। ଆଉ ବହୁତ ହି ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ ପୁରା ଶସ୍ତାରୁ ଶସ୍ତା ଦାମରେ ମିଲି ଯାସି। ଆଉ ତାଙ୍କନୁ ଦେଖବାର୍ ଲାଗି ଆପଣମାନେ ଭିଡିଓ ବହୁତ ହି ପସନ୍ଦ କରସନ୍। ଆଉ ଆଜିକା ଯେନ୍ ଭିଡିଓଟା ହେବା ପୁରା କ୍ୱାଲିଟି ବାଲା ଭିଡିଓଟା ହେବା, ପୁରା ବେଷ୍ଟରୁ ବେଷ୍ଟ କଲେକ୍ସନ ଆସିଯାଇଛେ। ଆଗକେ ତ ଯେହେତୁ ନୂଆଖାଇ ଆଉଛେ, ସମ୍ବଲପୁରୀ ଦିନ ଆଉଛେ, ସବୁଥିର କଲେକ୍ସନ ଆପଣଙ୍କର ଲାଗି ସଜେଇକି ରଖିଦେଇଛନ୍। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲିବ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଏଣ୍ଡ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ ଗୁଲଶନ ମେହେର ଦାର ଦୁକାନରୁ। ଆସବେ ବେଲେ କିଛି ଏନ୍ତା ହିସାବର ଦୁକାନ ଦେଖବାର୍ ଲାଗି ପାଇବେ। ଦେଖୁନ୍, ତାଙ୍କର ଦୁକାନର ବ୍ୟାନରଟେ ପହଲା ଲଗେଇଛନ୍। ଦେଖୁନ୍, କିଛି ଏନ୍ତା ହିସାବର ଅଛେ ଦୁକାନ। ଯଦି ଆପଣମାନେ ଆଇବେ ବେଲେ କେତେ ବଢ଼ିଆ ଶାଢ଼ୀ ମାନେ ଦେଖୁନ୍, ଏଟା ସଜେଇକି ରଖିଦେଇଛନ୍। ଏଟା ସବୁ କଟନ ଶାଢ଼ୀର ସେକ୍ସନ। ଏଟା ତ ଯେତ୍କି ଇନ ଧରିଛେ, ତାଙ୍କର ଫେର୍ ଗୁଦାମରେ ବି ଭରିକରି ଅଛେ। ଦେଖୁନ୍, ଆଜି ଏଟା ଦେଖୁନ୍, ପାଟ ଶାଢ଼ୀର ସେକ୍ସନ, ଯେନ୍ଟା କି ଆପଣମାନେ ପାଇବେ। ଇନ ସବୁ ପ୍ରକାର ଡବା ବାଲା ଶାଢ଼ୀ, ଫ୍ୟାନ୍ସି ଶାଢ଼ୀ, ସବୁ ପ୍ରକାର କଲେକ୍ସନ ଆଭେଲେବଲ ଅଛେ। ଏଟା ଦେଖୁନ୍, ପାଟ ଶାଢ଼ୀର ଭରପୁର ଷ୍ଟକ୍ ଆଭେଲେବଲ ଅଛେ। ତ ଯାଉଁ ତାଙ୍କରନୁ ପଚରାମା, ଆପଣମାନେ ଆଇବେ ବେଲେ ସବୁ କଲେକ୍ସନ ନିଆ ନିଆ ଦେଖି ଦେଖି ବାଛି ବାଛି ନେଇ ପାରବେ। ତ ଗୁଲଶନ ଦାଦା, ଫେର୍ ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର, ଗାଁ ନାଁ ହଉଛେ ରେମଣ୍ଡା। ରେମଣ୍ଡା ୟୁକୋ ବ୍ୟାଙ୍କ 100 ମିଟର ଭିତରେ ଅଛେ ଘରଟା। ଘରଟା। ଘରଟା ଭିତରେ। ଆଉ ଯଦି ବି ରାସ୍ତାଘାଟ ଜାନବାର୍ ଲାଗି ଅସୁବିଧା ହେବା, ନମ୍ବରକେ ଫୋନ କରବେ ବେଲେ? ନମ୍ବରକେ ଫୋନ କରବେ, ନମ୍ବର ତ ଭିଲ୍ ଦିଆ ହେଇଛେ, ଦେଖୁନ୍, 9861762352। ଆରେ ଆଉ ଗୁଟେ ଭିଲ୍ ନମ୍ବର ଅଛେ। ଦୁଇ ନମ୍ବର ହେଲେ ଫୋନ କରବେ। ଆଉ ଆପଣମାନେ ଯଦି ଆସୁଛନ୍, ରାସ୍ତାଘାଟ ଜାନି ନା ପାରଲେ ଫୋନ କରବେ। ଆଉ ହେନ ଦୁକାନର ତ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ବ୍ୟାନର। ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ୟୁକୋ ବ୍ୟାଙ୍କନୁ କୁଷ୍ଟାପଡ଼ା ରାସ୍ତାକେ ଆସବେ, ହେନ ଘରଟା ବି ଦେଖାଯାଏ, ଆଗର ଭିଡିଓ ମାନକୁ ବି ଦେଖା। ବହୁତ ଲୋକ ଗୁନ୍ଦଲେ ହେବେ, ଆଘ ଗଛଟେ ଥିଲା, ସେ ଗଛରେ ହେନୁ ମାନେ ଆସୁଥିଲେ। କଦମ ଗଛ କାଟିଦେଲେ ନା କଦମ ଗଛଟା। ବେଲେ ଦେଖୁନ୍, ଯେ ଆପଣମାନେ ଆଉଛନ୍ ବେଲେ ବହୁତ ଦୁରିଆନୁ ବି ଆଉଛନ୍, ତାଙ୍କର ଦୁକାନକେ ପହଞ୍ଚିକରି ଆପଣମାନେ ବାଛି ବାଛି ନେଇ ପାରବା। ଯଦି ବି ନା ଆସି ପାରନ୍, ଅନଲାଇନ ମଗାଲେ। ଅନଲାଇନରେ ଭିଲ୍ ଆପଣ ଭିଡିଓରେ ଦେଖିକରି, ମାନେ ସ୍କ୍ରିନଶଟ ନେଇକରି ମତେ ଦେବେ ହ୍ୱାଟ୍ସଆପରେ। ଆଉ ଯଦି ମୋର୍ ପାଖେ ଷ୍ଟକ୍ ଥିବା ବେଲେ, ଆଭେଲେବଲ ଥିବା ବେଲେ, ପେମେଣ୍ଟ ଆଡ୍ରେସ ହେଲା ବାଦ ଆମେ କୁରିୟରରେ ପଠେଇଦେମୁ। କୋରିୟରରେ ପଠେଇ ଦଉଛେ। यानी କୋରିୟରର ସୁବିଧା ବି ବହୁତ ବଢ଼େଇ ଦେଲେ ନା। ହଁ, କୋରିୟରର ସୁବିଧା ଆମେ ବଢ଼େଇ ଦେଲୁ। ଯେନ୍ତା ଆମାଜନ, ଫ୍ଲିପକାର୍ଟ ଯେନ୍ତା ପହଞ୍ଚିଛି, ହେନ୍ତା ଡେଲିଭରି କୋରିୟରରେ ଆପଣଙ୍କର ଘର ଯାଏ 3ରୁ 4 ଦିନ ଭିତରେ। ପୋଷ୍ଟାଲରେ ଆନା ପଠାବାର ଆଜ୍ଞା। ଏଥର କୋରିୟରରେ ପୁରା ସିକ୍ୟୋର, ଆଉ ସିକ୍ୟୋର ପୁରା। ଆଉ ସିକ୍ୟୋର। ଦେଖୁନ୍, ହେ ହିସାବେ ଆପଣ ପାଇଯିବେ। ତ ଆଜିର ଭିଡିଓରେ କାଁ କାଁ କଲେକ୍ସନ ଦେଖମା? ଆଜିର ଭିଡିଓରେ ସବୁ ନୂଆ ନୂଆ କଲେକ୍ସନ ଦେଖାମା। ପୁରା ଏକ୍ସକ୍ଲୁସିଭ। ଆଜ୍ଞା। ଦେଖୁନ୍, ସବୁ ବିହାଘରିଆ, ପିଆଘରିଆ, ରଥଯାତ୍ରା ସବୁ ସଲା। ଦିଆ ଥୁଆ ଟାଇମ ସଲା, ଇହାନି ଦିଆ ଥୁଆ ଟାଇମ ବିଲ୍ ସଲା। ଇହାନି ଯେ ଘିନବା, ନିଜର ଲାଗି ଘିନବା। ଇହାନି ଯେ ଘିନବା, ପୁରା ନିଜର ଲାଗି ଘିନବା, ପୁରା ବେଷ୍ଟ ବେଷ୍ଟ କ୍ୱାଲିଟି। ଆଗକେ ନୂଆଖାଇ ଆଉଛେ। ସେଥିର୍ ଲାଗି ବୋଲି ହଁ। ଏଭରୁ ଯେନ୍ତା ଘିନିକି ରଖବେ, ହେନ୍ତା ହେନ୍ତା କଲେକ୍ସନ ଆଜ୍ଞା। ଦେଖମା। ତ ଯାଉଁ, ବିନା ଡେରି ଷ୍ଟାର୍ଟ କରମା, ଦେଖମା। ଦେଖମା। ପହଲା ଆମେ ଛୋଟ କଲେକ୍ସନ ମାନେ ତ ଆମର ନ ଅଛେ 700 ଟଙ୍କାରୁ। 700 ଟଙ୍କାଟା ମୁଇଁ ଖଣେ ଦେଖାମି, ଜହ ବିଲ୍ ନା ଦେଖେ। ଆଜିର ଭିଡିଓ ପୁରା ଛୋଟ ଭିଡିଓ। ପୁରା 15 ମିନିଟର ଭିଡିଓ କର୍ମା। ଯେନ୍ଟା ଦେଖଲେ ବି ମଜା ଲାଗୁଥିବା। ଦେଖଲେ ବି ମଜା ଲାଗୁଥିବା। ହେଲା, ଏ ଦେଖ। 700 ଟଙ୍କା ଏଟା। ମାତ୍ର? ମାତ୍ର 700 ଟଙ୍କାରେ। 700 ଟଙ୍କାରୁ ଆରମ୍ଭ କା ଶାଢ଼ୀ? ଆଜ୍ଞା, 700 ଟଙ୍କାରୁ ଆରମ୍ଭ। ଏଟା ଲମ୍ବା ଚଉଡ଼ା କମ୍ ଥିବା ଯେ 700 ବୋଲି? ନାପି ଦଉନ୍ ଆଜ୍ଞା। ପୁରା 12 ହାତେ। ଅତକା ପଛ କରବା? ଅତକା ପଛେ ହେବା, ପୁରା 12 ହାତେ ଦେଖୁନ୍, ଏ ଦେଖୁନ୍। ଏକ, ଦୁଇ, ତିନ୍, ମାତ୍ର 700 ଏଟା? ଚାର୍, ପାଞ୍ଚ, ଛଅ। ଫେର୍ ଏଟା ଏତ୍କି ଅତକା। ଏତ୍କି ଅତକା ଫେର୍। ଦେଖୁନ୍, କେତେ ଅତକା ଅଛେ, ମାତ୍ର 700 ଟଙ୍କାରେ ଦେଖୁନ୍। ହେଲା। ଏଟା ବଣ୍ଡଲ ବାଟା ମିଲିଯିବା ନେ? ବଣ୍ଡଲ ବାଟା ମିଲବା। ସବୁ କଲର ଫେର୍ ତାର ଅଛେ। ପୁରା ସବୁ କଲର ବିଲ୍ ବାହାରବା। କେନ୍ସିଟା ଲମ୍ବା ଚଉଡ଼ା ଛୋଟ ନାଇଁ। ଯେନ୍ଟା ବିଲ୍ କହିବେ ସେଟା ନାପି କରି ଦେଖାମା। ମାତ୍ର 700। 700ରେ। ହେଲା, ଏନ୍ତା ଥାକ୍ ହିସାବେ ମିଲସି। ଖାଲି ଖଣ୍ଡେ ଦେଖା ହେଲା, ଆପଣ ମାନେ ଏବେ ହଁ, ଆଉ ବିଲ୍ ଗୁଦାମରେ ବିଲ୍ ଅଛେ, ବହୁତଟେ ଅଛେ। ବହୁତ ସାରା ଆଭେଲେବଲ। ହେଲା, ଏ ଦେଖୁନ୍, 1000 ଟଙ୍କା। ମାତ୍ର? ମାତ୍ର 1000 ଟଙ୍କା। ଏଟା ତ ବଢ଼ିଆ ଦିଶୁଛେ। ଦେଖୁନ୍। ଦାମ ଜାନି କାମ କେ। ଆଜ୍ଞା, ଦାମ ଜାନି କାମ ହେ। ଯେତ୍କି ପ୍ଲେନ୍ ଅଛେ, ସେତ୍କି ମିଠା। ବେସ୍, ଏ ଦେଖୁନ୍। ଏଟାର କାମ ବିଲ୍ ଅଛେ, ଅତକା ଅଛେ କାମ। ଏଟା ବମକେ କାମ ଦେଇଛେ। ଆଜ୍ଞା। 1000 ଟଙ୍କା। 1000 ଟଙ୍କା। ଆଉ ବି ମାନେ ଅଛେ, ଏ ଦେଖୁନ୍, ଆଉ ଗୁଟେ ଭିଲ୍ 1000 ଟଙ୍କା। ଏଇଟା ଦାଦା ଅନଲାଇନ ମଗାଲେ ବି ସବୁ ପଠାବେ ନେ? ଅନଲାଇନ ମଗାଲେ ବି ପଠାମା। ଯେନ୍ସିଟା ବି ପସନ୍ଦ ଲାଗବା ଦେଖୁନ୍। ଯେନ୍ଟା ବି ପସନ୍ଦ ଲାଗବା, ଅନଲାଇନ ମଗାବେ, ସ୍କ୍ରିନଶଟ କରବେ ଆଉ ପଠାବେ, ଆଡ୍ରେସ ପେମେଣ୍ଟ ଦେଇକରି ଆପଣ ଅନଲାଇନ ବି ମଗେଇ ପାରବେ, ଯେନ ଥିଲେ ବି ଆପଣ 1000 ଟଙ୍କା। ପହଞ୍ଚିବା, 1000 ଟଙ୍କା ମାତ୍ର। ହେଲା। ତାପରେ ଏ ଦେଖୁନ୍, ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ବାଲା? ବ୍ଲାଉଜ ପିସ୍ ବାଲା ଦେଖୁନ୍। 1750 ଟଙ୍କା। ଦେଖୁନ୍, 1750 ଟଙ୍କା। 50 ଟଙ୍କା। ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ଥାଇ କରି। ବ୍ଲାଉଜ ପିସ୍ ଥାଇ କରି। ଦେଖୁନ୍, ମାତ୍ର 1750 ଟଙ୍କାରେ ପାଇଯିବେ। ହେଲା। ଆଉ ଗୁଟେ ଦେଖାମା। ଦେଖୁନ୍, ଆଉ ଗୁଟେ। ଏଇଟା ଭିଲ୍ ଦେଖୁନ୍। ଏଇଟା ତ କଲର ବହୁତ ବଢ଼ିଆ ଦେଇଛେ, ପୁରା ଚମକୁଛେ। ହେଲା। ଭାବରେ ଅଛେ, ଏଇଟା ଦେଖୁନ୍। ଏଇଟା ଭିଲ୍ ଦେଖୁନ୍। ଏଇଟା ତାର ଆଁଚଲ, ଏଇଟା ହେଲା ତାର ବଡିଟା। ଏଇଟା ଆସବା 1800 ଟଙ୍କାରେ। ମାତ୍ର? ମାତ୍ର 1800 ଟଙ୍କାରେ। ବହୁତ ବଢ଼ିଆ। ଏତାର ଭିଲ୍ କଲର ମାନେ ପଲେଇ ଆସି, ବହୁତଟେ କଲର ଅଛେ। ହେଲା। ତାପରେ ଆଉ ଗୁଟେ ଦେଖାମା, ଏ ଦେଖୁନ୍। ତାରପରେ ଦେଖମା। ଏ ଦେଖୁନ୍, ଆଉ ଗୁଟେ। 1850 ଟଙ୍କା। 1850 ଟଙ୍କା। ଆଜ୍ଞା, ଏନୁ କେନ୍ସିନୁ ବ୍ଲାଉଜ ପିସ୍ ନାଇଁ ଆସେ। ଯେନୁ ବି ବ୍ଲାଉଜ ପିସ୍ ଆସବା, ଆମେ କହିଦେମୁ ବ୍ଲାଉଜ ପିସ୍ ଅଛେ ବୋଲେ। ଏଇଟା ଦେଖୁନ୍, ମାତ୍ର 1850 ଟଙ୍କା। ଏଇଟା ଶିପିଂ ଚାର୍ଜ ଫ୍ରି? ନାଇଁ ଆଜ୍ଞା, ଇନୁ ଶିପିଂ ଚାର୍ଜ ଲାଗବା। 50 ଟଙ୍କା। ଆଜ୍ଞା, ଇନୁ ଶିପିଂ ଚାର୍ଜ ମାନେ ଲାଗବା। ମୁଇଁ ଯେନୁ ଶିପିଂ ଚାର୍ଜ ନାଇଁ ଲାଗେ ବୋଲି କହିଦେଲି, ହେନୁ ଜାନବେ ଯେ ଶିପିଂ ଚାର୍ଜ ଆଉ ଆଗକେ ନାଇଁ ଲାଗେ। ନାଇଁ ଲାଗେ। ଯେନୁ ନାଇଁ ଲାଗେ ବୋଲି କହିଦେମି, ସେନୁ ନାଇଁ ଲାଗେ। ତାରପରେ ଦେଖମା। ତାପରେ ଦେଖମା, ଆଉ ଗୁଟେ ଦେଖୁନ୍। ମୁଇଁ ଦେଖଉଛେଁ, ଏ ଦେଖୁନ୍। ଆଘୋ ଇତାର ଆସୁଥିଲା, ଦେଖୁନ୍। ଲାଇଟ୍ ଆଉ ପିଙ୍କ କଲର ଆସୁଥିଲା, ଲାଲ ଯେନ୍ଟା। ଏ ଦେଖୁନ୍, ପିଙ୍କରେ ବ୍ଲୁ। ହେଲା, ବ୍ଲାଉଜ ପିସ୍ ଇତାର ନାଇଁ ଆସେ। ଏ ଦେଖୁନ୍। ବଢ଼ିଆ ଲାଗୁଛେ। ଇତାର ବ୍ଲୁ, ମାନେ ପିଙ୍କରେ ବ୍ଲୁ କରା ହେଇଛେ ପୁରା ଟୋଟାଲ। ଦେଖୁନ୍। ଆର ବଡି ଦେଖୁନ୍, ଏକ ନମ୍ବର ଲାଗୁଛେ। ଏଟା ଆସବା 2150 ଟଙ୍କା। ମାତ୍ର? ମାତ୍ର 2150 ଟଙ୍କା। କେତେ ସୁନ୍ଦର ଦିଶୁଛେ ଶାଢ଼ୀ ତ, 3300 କି 3400। ଇତାର ନେକ୍ସଟ ଟାଇମ ରାମା ଗ୍ରୀନ କଲରରେ ଆସବା ଆଜ୍ଞା। ସେଟା ବି? ଆସବା, ରାମା ଗ୍ରୀନ କଲର ଇତାର ଆସବା। 2150 ଟଙ୍କା। ମାତ୍ର 2150 ଟଙ୍କା ଦେଖୁନ୍ ଆପଣ। ତାପରେ ମିଡିୟମ ସାଇଜର ଶାଢ଼ୀ ମାନେ ଏନ୍ତା ମିଲସି ଆଜ୍ଞା, ଦେଖୁନ୍। ଏ ଦେଖୁନ୍। ମିଡିୟମ ସାଇଜର ଦେଖୁନ୍ କେତେ ବଢ଼ିଆ ୟେଲୋ କଲରରେ ଅଛେ। କେତେ ସୁନ୍ଦର ଦିଶୁଛେ ଦେଖୁନ୍। ଏ ଦେଖୁନ୍। ବଟରଫ୍ଲାଏ ଡିଜାଇନର। ଏଟା ଆସବା 2600 ଟଙ୍କା। ମାତ୍ର? ମାତ୍ର 2600। ଦେଖୁନ୍, ବଟରଫ୍ଲାଏ ଡିଜାଇନ ଦେଖୁନ୍, ମାତ୍ର 2600 ଟଙ୍କାରେ ମିଲି ଯାଉଛେ ଆପଣ ମାନେ ଏତ୍କି ସୁନ୍ଦର। 2800 ଟଙ୍କାରେ। ଦେଖୁନ୍ ଆଜ୍ଞା, ଆମେ 15 ମିନିଟରେ ସବୁ ଭିଡିଓ ସାରବାର ଅଛେ। ସବୁ ପିସ୍ ଆମେ ଗୁଟେ ଗୁଟେ ଦେଖେଇଦେମୁ। ହେଲା, ଦେଖୁନ୍, ଏଟା 2800ରେ ମିଲବା। 2800 ଟଙ୍କାରେ ମିଲିଯିବା। ହେଲା, ତାପରେ ଏ ଦେଖୁନ୍, ଆଉ ଗୁଟେ ବ୍ଲାଉଜ ପିସ୍ ଆସବା ଥାନ ବାଲା। ପେପର ବର୍ଡର ଥାନ। 2700ରେ ଆସବା, ଦେଖୁନ୍। ମାତ୍ର? ମାତ୍ର 2700ରେ ୱିଥ୍ ବ୍ଲାଉଜ ପିସ୍। ଦେଖୁନ୍, ଆଁଚଲ। ଦେଖୁନ୍। ଆଉ ବଢ଼ିଆ। ଇତାର ଭି କଲର ମାନେ ପଲେଇ ଆସବା ଆଜ୍ଞା, ଦେଖୁନ୍। 2700 ଟଙ୍କାରେ। ଆଜ୍ଞା, ଏ ଦେଖୁନ୍। କଲର ମାନେ ଏନ୍ତା ପଲେଇ ଆସବା, ଦେଖୁନ୍। ଏନ୍ତା କଲର ମାନେ ବହୁତ ଅଛେ, ପଲେଇ ଆସବା। 2700 ଲେଖା ଏଟା ଦେଖୁନ୍। ଆଜ୍ଞା। ତାପରେ ଦେଖୁନ୍, ଏଟା ତ 2700 ବାଲା ଥାନ ଦେଖଲେ, ଆଉ ଗୁଟେ ଦେଖୁନ୍ ଥାନ। ଏଟା ଦେଖୁନ୍, ରାମା ଗ୍ରୀନରେ। ଏଟା ଆସବା 3200ରେ। 3200 ଟଙ୍କା। ଆଜ୍ଞା। ଏଟା ଆଁଚଲ। ଆଁଚଲ ଦେଖିଦେବେ ବେଲେ ମନ ଖୁଶ ହେଇଯିବା। ଏ ଦେଖୁନ୍, ଫୁଲ ବଡି ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। ହେଲା। ତାର ଆଁଚଲଟା ଦେଖୁନ୍। 3200ରେ। ମାତ୍ର? ଶିପିଂ ଚାର୍ଜ ଇନୁ ନାଇଁ ଲାଗେ ଆଜ୍ଞା। ଇନୁ ଇଆଡ଼କେ ଆଉ ନାଇଁ ଲାଗେ। ଇନୁ ଇଆଡ଼କେ ନାଇଁ ଲାଗେ। ଦେଖୁନ୍। ଏଟା 3200। କ୍ୱାଲିଟି ଦେଖୁନ୍, ପୁରା ଶସ୍ତା ଦାମ। ଏ ଦେଖୁନ୍, 3200ରେ ଦେଖୁନ୍। ଏଟା ବି? ଏଟା ବି 3200ରେ। ଏଟା ତ ସେ 4000, 4500 ଟଙ୍କା। ଆଜ୍ଞା, ଆଜ୍ଞା, ଆଜ୍ଞା। ଏ ଦେଖୁନ୍। ଲେକିନ୍ ମାତ୍ର 3200। 3200ରେ। ଦେଖୁନ୍, ଆଁଚଲ। ଫୁଲ ବଡି। ଫୁଲ ବଡି, ବହୁତ ହି ଶସ୍ତା ଅଛେ। ୱିଥ୍ ବ୍ଲାଉଜ ପିସ୍ ଆସବା ଇନୁ। ହେଲା। ତାପରେ ଆମେ ଦେଖମା, ଏ ଦେଖୁନ୍, ରାମା ଗ୍ରୀନ କଲରରେ। ରାମା ଗ୍ରୀନ କଲର ଆଉ ବ୍ଲୁ ଧଣି ଆଁଚଲ। ଆଜ୍ଞା। ଦେଖୁନ୍। ବହୁତ ସୁନ୍ଦର ଦିଶୁଛେ ଏଟା ବି। କେନ୍ତା ଦିଶୁଛେ ଦେଖୁନ୍। ଏତାର ବି ବ୍ଲାଉଜ ପିସ୍ ଆସବା 3800ରେ। ମାତ୍ର ଦେଖୁନ୍ 3800, ସେ 3800ରେ। ଏତାର କଲର ମାନେ ପଲେଇ ଆସବା ଆଜ୍ଞା, ଦେଖୁନ୍। କଲର ମାନେ ଏନ୍ତା ପଲେଇ ଆସବା। ଯାହାକେ ଯେନ୍ କଲର ପସନ୍ଦ ଲାଗି। ଆଜ୍ଞା, ଆଜ୍ଞା, ଆଜ୍ଞା। ଏ ଦେଖୁନ୍। କଲର ମାନେ ଏନ୍ତା ପଲେଇ ଆସବା। ଦେଖୁନ୍। 3800ରେ ଦେଖୁନ୍, ଯାହାକେ ଯେନ୍ କଲର ପସନ୍ଦ ଲାଗବା। ବିଲେଇ ଥାନ ଦେଖୁନ୍ ଆଜ୍ଞା, ବିଲେଇ ଥାନ। ବିଲେଇ ଥାନ। ଦେଖୁନ୍, 3600ରେ। 3600 ଟଙ୍କା ଦେଖୁନ୍ ବିଲେଇ ଥାନ। ଦେଖୁନ୍। ଆଉ ଗୁଟେ ଏତାର 3400ରେ ମିଲସି ଆଜ୍ଞା। ହେଲା, ଏ ଦେଖୁନ୍। ଏ ଦେଖୁନ୍ ଆଁଚଲ। ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍। ଦେଖୁନ୍। 3400 ଟଙ୍କା। 3400ରେ। ହେଲା। ଏଟା ଆଗରୁ ଅଧିକା ପଡୁଥିଲା କାଏଁ? ଆଜ୍ଞା? ଏଟା ଆଗ ଅଧିକା ଏଟା ଥିଲା। ଇହାନି ରେଟ୍ କମିଛେ। ରେଟ୍ କମିଛେ। ଇହାନି ଯେ ଘିନବା ପୁଷାବା ତାହା। ପୁଷାବା, ପୁଷାବା। ଯେ ଶାଢ଼ୀ ବି ନେଲେ ବି 400, 500, 200 ସିଓର ଶସ୍ତା ପାଇବା। ଆଜ୍ଞା, ଆଜ୍ଞା। ଏ ଦେଖୁନ୍, 4000। 4000 ଟଙ୍କା ଦେଖୁନ୍ ଏଟା। ଦେଖୁନ୍। ରାମା ଗ୍ରୀନ କଲର, ବ୍ଲୁ ଧଣି ଆଁଚଲ। ଏଟା ତ ଆଉ ବଢ଼ିଆ ଦିଶୁଛେ ଦାଦା ସେ। କେନ୍ତା ଦିଶୁଛେ? 6-7 ହଜାର ଟଙ୍କା ଶାଢ଼ୀ ଭାଇ ଦିଶୁଛେ। 4000। ମାତ୍ର 4000 ଟଙ୍କା। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ଅନଲାଇନ ଜଲଦି ବୁକିଂ କରବେ। ଏ ଦେଖୁନ୍, 4500। 4500 ଟଙ୍କାରେ ଦେଖୁନ୍। ଦେଖୁନ୍। ପେରେ ପେରେ ମଡେଲ ଅଛେ। ପେରେ ପେରେ ମଡେଲରେ ଅଛେ। ଏତାର ୱିଥ୍ ବ୍ଲାଉଜ ପିସ୍ ମାନେ ଆସବା ସବୁ ଦେଖୁନ୍। ବ୍ଲାଉଜ ପିସ୍ ମାନେ ବି ଆସିଯିବା ଦେଖୁନ୍। ତାପରେ ଆଉ ଦେଖମା। ଆଜ୍ଞା, ମୁଇଁ ଗୁଟେ ଦେଖାବାର୍ ଲାଗି ଭୁଲି ଯାଇଛେଁ। ଏ ଦେଖୁନ୍, ମାତ୍ର 3000ରେ ଉତ୍କଳ ଲକ୍ଷ୍ମୀ। ମାତ୍ର? ମାତ୍ର 3000ରେ ଉତ୍କଳ ଲକ୍ଷ୍ମୀ ଦେଖୁନ୍ ଏଇ। ଦେଖୁନ୍, ପୁରା ଏଥି ବ୍ଲାଉଜ ପିସ୍ ନାଇଁ ଆସେ। ଆଞ୍ଚଲ ଦେଖିଲେ ସେ ବଡ଼ ଶାଢ଼ୀ ଆଞ୍ଚଲ, ବଡିଟା ଦେଖୁନ୍, ଉତ୍କଳ ଲକ୍ଷ୍ମୀ ଶାଢ଼ୀ 3000ରେ ମିଲୁଛେ। 3000ରେ ମିଲୁଛେ, ଦେଖୁନ୍। ପୁରା ଶସ୍ତାରୁ ବି ଶସ୍ତା। ଶସ୍ତାରୁ ବି ଶସ୍ତା, ଦେଖୁନ୍। ଦେଖୁନ୍, ପିନ୍ଧି ଦେବେ। କହିଥିଲେ ଏ ଶାଢ଼ୀ କାଁ ହେଲେ ନା ଆସବାର୍, ନା ଆସବାର୍ ବୋଲି। ତିନ୍ ପିସ୍ ଆଇଛେ ଆଜ୍ଞା, ଦେଖୁନ୍। ନେକ୍ସଟ ଟାଇମ୍ ଏତାର ଆସବା, ଷ୍ଟାର ବାଲା ଆସବା। ଇନୁ ସବଟା ଅଛେ, ଏତାର ଷ୍ଟାର ବାଲା ଆସବା, ଏତାର ଧଡ଼ି ଭିଲ୍ ଲାଇନିଂ ବାଲା। ଲାଇନିଂ ବାଲା ଦେଖୁନ୍। ଦେଖୁନ୍। ସିଙ୍ଗଲ ସବଟା ଅଛେ। ଆଜ୍ଞା। 4500ରେ। ମାତ୍ର? ୱିଥ୍ ବ୍ଲାଉଜ ପିସ୍ ବି ଆସବା, ଦେଖୁନ୍ ଆଜ୍ଞା। 4500ରେ ଦେଖୁନ୍, କେତେ ବଢ଼ିଆ ଡିଜାଇନ ଏଟା ଦେଖୁନ୍ ଆଞ୍ଚଲ। ହେଲା। ଏତାର ମାନେ ବ୍ଲାଉଜ ପିସ୍ରେ ବି ସବଟା ଆସବା। ବ୍ଲାଉଜ ପିସ୍ରେ ବି ସବଟା ଆସବା। ଦେଖୁନ୍, ଯେନ୍ ମାନେ ଅର୍ଡର କରବାର ଅଛେ, ସାଙ୍ଗେ ସାଙ୍ଗ କରୁନ୍ ଆଜ୍ଞା। ନା, ହେଲା। ତ ଷ୍ଟକ୍ ନା ପାନ୍। ନାଇଁ ପାନ୍। ଯେହେତୁ ଆଗକେ ସମ୍ବଲପୁରୀ ଦିନ ଆଉଛେ, ନୂଆଖାଇ ଆଉଛେ, ଆଜ୍ଞା, କଲେକ୍ସନ ମାନଙ୍କର ଡିମାଣ୍ଡ ବହୁତ। ଏ ଦେଖୁନ୍, ଆଉ ଗୁଟେ। 3800। 3800 ଟଙ୍କାରେ ଦେଖୁନ୍, ଏଟା କେତେ ବଢ଼ିଆ କଲେକ୍ସନଟେ। ଦେଖୁନ୍, ୱିଥ୍ ବ୍ଲାଉଜ ପିସ୍। ଆଞ୍ଚଲ, ଏଟା ବଡି ୱିଥ୍ ବ୍ଲାଉଜ ପିସ୍। ଆଉ 100 କମ୍ କର ଏଟା କରବେ? କଷ୍ଟମର ଯଦି କହେବେ, 100 ଟଙ୍କା କମ୍ କର କହେଲେ, ଇ ଶାଢ଼ୀ ଥି ମୁଇଁ 100 ଟଙ୍କା କମ୍ କରିଦେବି। 3700। 3700 ଲଗେଇଦେବି। ଦେଖୁନ୍। ହେଲା। ଆପଣଙ୍କ ଡିମାଣ୍ଡ ଦେଖୁନ୍, ଆଉ 100 ବି କମ୍ କରି ଦିଆହବ। ଏ ଦେଖୁନ୍, ଆଉ ଗୁଟେ। କେତେ ଧଡ଼ି ଦେଖୁନ୍, ଫିନିସିଂ ଟିକେ ଦେଖୁନ୍। ଫିନିସିଂ ଦେଖୁନ୍ ଇତାର ଆଜ୍ଞା। ଅଫିସ ପତର ପିନ୍ଧି କରି ଗଲେ ବି ଚଲବା। ଏଟା ଦେଖୁନ୍ ଆଞ୍ଚଲ। ଦେଖୁନ୍। 4000ରେ। ମାତ୍ର? ମାତ୍ର 4000। ଶାଢ଼ୀର କ୍ୱାଲିଟି ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍, ମାତ୍ର 4000 ଟଙ୍କାରେ ଆପଣ ଏଟା ମଗେଇ ପାରବେ ଅନଲାଇନ କି ତାଙ୍କର ଦୁକାନକେ ଆସିକି ନେଇ ପାରବେ। ଏ ଦେଖୁନ୍, ଆଉ ଗୁଟେ। ତାପରେ ଆଉ ଟିକେ ଟିକେ ଆଗକେ ବଢ଼ମା ଆଜ୍ଞା। ଖାଲି ସେ ରେଟ୍ରେ ଦେଖାଲେ ନାଇଁ ହୁଏ। ଆମେ ଆଜିର ଭିଡିଓଟା ଟାଇମ୍ ଲିମିଟ କରା ହେଇଛେ। ଦେଖୁନ୍, ବହୁତ କାମ ଅଛେ ଆଜ୍ଞା। ଆଜି ହଁ, ଏ ଦେଖୁନ୍, ଏତାର ରେଟ୍ ଆସବା 5300 ଟଙ୍କା। ମାତ୍ର 5300। ଦେଖୁନ୍, ପୁରା ପାଟ ଶାଢ଼ୀ ଲେଖେ ଦିଶୁଛେ। ଆଜ୍ଞା, ଏ ଦେଖୁନ୍। ଏ ଦେଖୁନ୍, ଏଟା ଗୁଟେ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। 5200ରେ। 5200ରେ ଦେଖୁନ୍, କେତେ ସୁନ୍ଦର ଦିଶୁଛେ ଶାଢ଼ୀଟା, ପୁରା ସେ କ୍ୱାଲିଟି ବାଲା କାମ ଯେନ୍ଟା ନା ବସା ଶାଢ଼ୀ, ଏଇଟା ସେ କ୍ୱାଲିଟି ବାଲା ଶାଢ଼ୀ। ଏଇଟା ଆସିଗଲା। 6500ରେ। ଜଏଣ୍ଟ ସବଟା, ମାତ୍ର? ମାତ୍ର 6500ରେ ଦେଖୁନ୍। ଛଅ ଧଡ଼ି ବାଲା ଦେଖୁନ୍, ଏଇଟା ଦେଖୁନ୍। ଛଅ ଧଡ଼ି ବାଲା, 6500। ଆର ସବଟା ବି ଦେଖୁନ୍, ଅଲଗ କିସମ ଅଛେ ଦେଖୁନ୍, ମାତ୍ର 6500ରେ ଦେଖୁନ୍। ଇ ଶାଢ଼ୀ ମାନେ ବହୁତଟେ ଅଛେ ଆଜ୍ଞା। ଲେକିନ୍ ସେଟା ଭିଡିଓରେ କେତେଲେ ଦେଖାସୁ, କେତେଲେ ନାଇଁ। ହଁ। ଆପଣ ମାନେ ଆଇବେ ବେଲେ ଦୁକାନ। ବହୁତ ଲୋକ କହେସନ୍ ଶାଢ଼ୀକେ ଦେଖେଇ ଦେସନ୍, ଇ ଶାଢ଼ୀକେ ରେଟ୍ ନାଇଁ କହନ୍। ମୁଇଁ ଯେନ୍ ଶାଢ଼ୀ ବି ଦେଖାମି, ରେଟ୍ ହିଁ ମୁଇଁ କହେମି। ବାଇଜତ କୁହାଯିବା। ବାଇଜତ କୁହାଯିବା। ତାରପରେ ଦେଖମା। ଆଉ ଗୁଟେ। 6500ରେ। ଏଇଟା ବି? ଏଇଟା ବି 6500। ମାତ୍ର? ମାତ୍ର 6500। ଏଇଟା ତ ନୂଆଖାଇକେ ତ ପୁରେ ନାଇଁ ଯେନ୍ତା କଲେକ୍ସନ, ଏଇ କଲେକ୍ସନ ସବ୍ ଖୋଜୁଥିସନ୍ ଏନ୍ତା ମାନେ। ନୂଆଖାଇ ପାଖକେ ପଲେଇ ଆସଲେ ଆଜ୍ଞା, ଏଇଟା ମିନିମମ୍ 7500ରୁ 8000 ଟଙ୍କା ହେଇଯିବା, ଏତ୍କି ଗ୍ୟାରେଣ୍ଟି ଦେମୁ। ଇହାନି 6.5ରେ। ଇହାଚିନି 6.5ରେ। ଶସ୍ତାରୁ ବି ଶସ୍ତା ଦେଖୁନ୍। ତାରପରେ ଦେଖମା। ଦେଖୁନ୍। ଏ ଦେଖୁନ୍। ଏଇଟା ତ ଦାଦା ସେ ଶାଢ଼ୀର ପୁରା କ୍ୱାଲିଟି ଟିକେ ଦେଖୁନ୍, କେନ୍ତା ଚମକୁଛେ, ପୁରା ପାଟ ଶାଢ଼ୀ ଭାଇ। ପୁରା ପାଟ ଶାଢ଼ୀ କହେବେ, ପୁରା ପାଟ ଶାଢ଼ୀ। ଆଉ ବଡି। 6700ରେ। ମାତ୍ର? ମାତ୍ର 6700। 6700। ଦେଖୁନ୍, ଆପଣ ଅନଲାଇନ ଘିନି ପାରବେ ବି, ଏଟା ଅଫଲାଇନ ତାକୁ ଅଫଲାଇନ ବି ଘିନି ପାରବେ। ଯାହାର ଯେନ୍ତା ସୁବିଧା, ଆଜ୍ଞା। ସେ ସୁବିଧାରେ ନେଇ ପାରବେ। ତାପରେ ଦେଖମା, ଏ ଦେଖୁନ୍, ଆଉ ଗୁଟେ ମୁଇଁ ଦେଖାଉଛେଁ। ଏନ୍ତା ଶାଢ଼ୀ ଆପଣ କାହିଁ ଭିଲ୍ ନା ପାନ୍। ଏ ଦେଖୁନ୍। ଏଟା ସିଙ୍ଗଲ ସବଟା। ଆର ତାର କ୍ୱାଲିଟି ଦେଖୁନ୍, ତାର ଆଜ୍ଞା। ମାଛ ଧଡ଼ି ଦେଖଲେ ଗୁଟେ ଅଲଗା କିସମ। ପୁରା ଅଲଗା, ବହୁତ ଅଲଗା ଅଛେ ଆଜ୍ଞା। ଏଟା 24 କ୍ୟାରେଟ ବାଲା, ଏଟା ଦେଖୁନ୍, ହେଲା। ଫୁଲ ବଡି ଦେଖୁନ୍। ଫୁଲ। ଏଟା ଆସବା 6800 ଟଙ୍କା ଆଜ୍ଞା। 6800 ଟଙ୍କା ଦେଖଲେ ହିଁ ଜଣା ଯାଏ ତାର ଫିନିସିଂ। ଦେଖଲେ ହିଁ ପୁରା ଜାନି ପକାବେ, କଷ୍ଟମର ପୁରା ହାତେ ଛିଲେ ବି ଜାନି ପକାବେ। ଜାନି ପକାବା, କେନ୍ତା କ୍ୱାଲିଟି କେନ୍ତା ଅଛି। ହେଟା କହିଲି ପୁରା ଭିଡିଓ ଷ୍ଟାର୍ଟ, ଦାମ ଜାନିର କାମ। ଦାମ ଜାନିକରି କାମ ହେ। ଆପଣ ଛଅ ବର୍ଡର ମାନେ, ଏଇ ଛଅ ବର୍ଡର କହୁଛେଁ, ଡବଲ ବର୍ଡର ମାନେ, ଆପଣ 6000 ଲେଖା ଭିଡିଓରେ ଛାଡୁଛନ୍ ବିଲ୍ ଦେଖିଥିବେ। ମୋର୍ ନୁ ଯେନ୍ଟା ଅଛେ, ଡବଲ ବର୍ଡର, ରେଟ୍ ଶୁନଲେ ଆପଣ ମାନେ ଜହ ହେଇଗଲା କହେବେ। ଲେକିନ୍ ଶାଢ଼ୀ ଛିବେ ବେଲେ ଜାନବେ। ଜମିନ ଆସମାନ ଫରକ ରହେ। ଜମିନ ଆସମାନର ଫରକ ହେ। ତାରପରେ ଦେଖମା। ତାପରେ ଦେଖମା, ଏ ଦେଖୁନ୍। 6500ରେ ଦେଖୁନ୍। 6500 ଦେଖୁନ୍, ଛଅ ଧଡ଼ି। ଛଅ ଧଡ଼ି, 6500। ପହଲା ଏଇଟା ବାହାରଲା ଯେ ଆଜ୍ଞା। ପୁରେ ନା ହୋତେ। ପୁରେ ନା ହୋତେ। ଲୋକ୍ ଟାକିଥାନ୍। ଲୋକ୍ ଟାକିଥାନ୍ ପୁରା। ଆଚ୍ଛା, ଏବେ 7300, 7500 ପଡୁଛେ। ଇହାଚିନି? 8500 ଥିଲା ଆଜ୍ଞା, ପହଲା ଯେତେବେଲେ। ପହଲା ଯେତେବେଲେ ଥିଲା। ଇହାଚିନି କେତେ ଅଛେ? ମୋର୍ ନୁ ଥିଲା। ଦୁକାନ ବାଲା ତ ହେଟା 16,000ରୁ କାଟୁଥିଲା। 13,000 କି 14,000 କେତେ ପଡୁଥିଲା। ମୁଇଁ ଭିଡିଓରେ କହିଥିଲି ବି, ପଛର ଭିଡିଓ ଆଗ, ମାନେ ବର୍ଷେ ଆଘର ଭିଡିଓ ଦେଖିଦେବେ, ମୁଇଁ କହି ବିଲ୍ ଦଉଥିଲି। ସାବିତ୍ରୀ ବ୍ରତ ଟାଇମରେ। ଆଜ୍ଞା, ଆଜ୍ଞା, ଏ ଦେଖୁନ୍। ଡବଲ ସପ୍ଟା। ଡବଲ ସପ୍ଟା, ଦେଖୁନ୍। ଦେଖୁନ୍ ଆଞ୍ଚଲ, ଆଉ ପୁରା ବଡି ଦେଖୁନ୍, ଡବଲ ସପ୍ଟା ଅଛେ। 7700 ଟଙ୍କା। ଡବଲ ସପ୍ଟା, ଠିକ୍। ଆଜ୍ଞା, 7700 ଟଙ୍କା। 700 ଟଙ୍କାରେ। ଆଉ ଗୁଟେ ଦେଖଉଛେ ଆଜ୍ଞା, ଦେଖୁନ୍, ଏ ଦେଖୁନ୍। ଏଇଟା ସେଇଟା ଆମର ପାଟଲି ବାଲା। ପାଟଲି ବାଲା। ଗୁଟେ ପିସ୍ ଅଛେ, ଏଥର ଗୁଟେ ପିସ୍ ଆଇଛେ। ଏ ଦେଖୁନ୍। ଏ ତାର ଆଞ୍ଚଲ ଭିଲ୍, ପାଟଲି, blouse piece. Blouse piece vill, ଆଉ ଏଇଟା ଭିଲ୍, ସବୁ ସମାନ ଆଜ୍ଞା। କୁଞ୍ଚଟା ବି। ଆଜ୍ଞା, 8800 ଟଙ୍କା। 8800 ଟଙ୍କା ଦେଖୁନ୍। ଆର୍ ଫିନିସିଂ ଟିକେ ଦେଖୁନ୍ ଶାଢ଼ୀର। ଫିନିସିଂ ଟିକେ ଦେଖୁନ୍। ଇ ବୁନକର ତ ପୁରା ଟିକେ ବି ବହୁତ କ୍ୱାଲିଟି। ତାପରେ ଆମେ ତ ଇନୁ ଏତ୍କି ଦେଖିଦେଲା, ହଁ। ହେନ୍‌କେ ତାପରେ ଯାଉନ୍, ଗୁଡ଼ାଦୁ ଦେଖିଦେମା। ଦେଖି ଦେଖମା। ଏବେ ଆସିଗଲା ଦେଖୁନ୍ ତାଙ୍କର ପାଟର ଗୁଦାମକେ, ଇନ ବି କେତେଟା ପ୍ରିମିୟମ ପାଟଟା ଆଜ୍ଞା ଆମେ କାଲି ଭିଡିଓରେ ଦେଖମା। କାଲିର ଭିଡିଓରେ ଦେଖମା। କାଲିର ଭିଡିଓରେ ଆମେ ପାଟଟା ଦେଖମା। ଲେକିନ୍ ଆଜିର ଭିଡିଓରେ ବଛା ବଛା କଲେକ୍ସନ କିଛିଟା ଦେଖିଦେମା। ବଛା କଲେକ୍ସନ ଗୁଡ଼ାଦୁ ଆମେ ଦେଖିଦଉଁ। ଏ ଦେଖୁନ୍। ଦେଖୁନ୍। ଡବଲ ସପ୍ଟା। ଡବଲ ସପ୍ଟା, ଇତାର ଆଗୋ ବ୍ଲାଉଜ ପିସ୍‌ରେ ବି ସପ୍ଟା ଆସୁଥିଲା। ଲେକିନ୍ ଏଥି ନାଇଁ ନ ଆଜ୍ଞା। ଆଞ୍ଚଲରେ ସପ୍ଟା ପାଇବେ। ଆଜ୍ଞା। ଏ ଦେଖୁନ୍। ଏଟା ବ୍ଲାଉଜ ପିସ୍‌ରେ ବି ସପ୍ଟା ଅଛେ। ସପ୍ଟା ଅଛେ। ଲେକିନ୍ ବ୍ଲାଉଜ ପିସ୍‌ଟା ପ୍ଲେନ୍ ଅଛେ। ପ୍ଲେନ୍ ଅଛେ। ଏ ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଇତାର ଦାମ। କେନ୍ତା ଦିଶୁଛେ ଦେଖୁନ୍। ଏଟା ଆସବା 8000 ଟଙ୍କା। ଦେଖୁନ୍, ବହୁତ ବଢ଼ିଆ ଫିନିସିଂ ଅଛେ ଦେଖୁନ୍, ମାତ୍ର 8000 ଟଙ୍କାରେ। 8000 ଟଙ୍କାରେ। ଏ ଦେଖୁନ୍। ତାର ଏକ ନମ୍ବରଟା ଦେଖୁନ୍। ତାର ଏକ ନମ୍ବରଟା ଯେନ୍ଟା। ଏକ ନମ୍ବରଟା ଏଟା ଦେଖୁନ୍। ତାର ଏକ ନମ୍ବରଟା ଏଟା ଦେଖୁନ୍। କେନ୍ତା ଦିଶୁଛେ। ପୁରା ସେ ଲାଇଟ୍ ଲାଗଲା ବି ଦିଶୁଛେ। ପୁରା। ଆଞ୍ଚଲ ବି ସପ୍ଟା, ବ୍ଲାଉଜ ପିସ୍‌ରେ ବି ସପ୍ଟା, ବ୍ଲାଉଜ ପିସ୍ ୱାର୍କ ଆସବା ଏଟା। ଆଉ ବଡି ଦେଖୁନ୍, ଏଟା ଏକା ଜନା ପଡ଼ି ଯାଉଛେ, ଦେଖିଲେ ହିଁ ଜାନି ପକାବ ଜନେ। ଏଟା ଆସବା 9800 ଟଙ୍କା। 9800 ଟଙ୍କାରେ ଏଟା ଦେଖୁନ୍, ଫାଇନ୍ କ୍ୱାଲିଟି, ଯେନ୍ ମାନେ ତାର ମାନେ ବେଷ୍ଟ କ୍ୱାଲିଟି ଖୋଜସନ୍ ତାଙ୍କର ଲାଗି। ତାରପରେ ଆସିଗଲା ସିଙ୍ଗଲ ଷ୍ଟାର। Single star. ଆଜ୍ଞା। ଇଥର ତ ଆମେ ନାଇଁ ଉଲେଇ ଶାଢ଼ୀ। ଆଞ୍ଚଲରେ ବି ଷ୍ଟାର ସପ୍ଟା। ବ୍ଲାଉଜ ପିସ୍ ଏ ଦେଖୁନ୍। ୱାର୍କ ବି ଷ୍ଟାର ସପ୍ଟା ପାଇବେ, ଆଉ ବଡିରେ ବି ଦେଖୁନ୍। ଷ୍ଟାର ସପ୍ଟା। ଷ୍ଟାର ସପ୍ଟା ହିଁ ପାଇବେ। ବହୁତ। ଏତାର ରେଟ୍ ଆସବା 9000 ଟଙ୍କା। 9000 ଟଙ୍କା ଦେଖୁନ୍, ବହୁତ ହି ଶସ୍ତା ଅଛେ। ଏ ଦେଖୁନ୍। ଯେନ୍ ମାନେ ବି ନେବେ। ତାପରେ ଦେଖୁନ୍ ଡବଲ ସପ୍ଟା। ଡବଲ ଷ୍ଟାର ସପ୍ଟା ଉପରେ ୱିଥ୍ ବ୍ଲାଉଜ ପିସ୍ ବି ଆସବା। ଏଟା ଆସବା 10,000 ଟଙ୍କା। 10,000 ଟଙ୍କା। ହେଲା। ଆଜିର ଲାଷ୍ଟ କଲେକ୍ସନ। ଆଜ ଭିଡିଓ ବିଲକୁଲ ଲମ୍ବା କରା ନାଇଁ, ଆପଣ ପୁରା ସର୍ଟ, ଅତି ସର୍ଟ। ଆର ଯେନ୍ଟା ବି ଦେଖାଇଛେ ପୁରା ଖାସ୍ ଖାସ୍ ଶାଢ଼ୀ ମାନେ ପୁରା ଲେଟେଷ୍ଟ କଲେକ୍ସନ। ପୁରା ଏ ଦେଖୁନ୍। ଏଟା ହେଲା ଦେଖୁନ୍ ଭାଇରାଲ କଲେକ୍ସନ, ଏଟା ଆଞ୍ଚଲ ଷ୍ଟାର ସପ୍ଟା। ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ଟା, ଏଟା ବଡି ଦେଖୁନ୍ ଡବଲ ଷ୍ଟାର ସପ୍ଟା, ଏଟା ହେଲା ବେଷ୍ଟ। 9700 ଟଙ୍କା। 9700 ଟଙ୍କାରେ ଦେଖୁନ୍ ଆପଣ ମାନେ ପାଇବେ ବେଷ୍ଟ କ୍ୱାଲିଟି ଷ୍ଟାର ସପ୍ଟା ଶାଢ଼ୀ। ଆଉ ବହୁତ କ୍ୱାଲିଟି ଆଉ ବି କ୍ୱାଲିଟି ବାଲା ଶାଢ଼ୀ ଅଛେ, ଲେକିନ୍ ସବୁ କଲେକ୍ସନ ଦେଖା ନା ହୁଏ। ହଁ, କେତେଟା ସବୁ କଲେକ୍ସନ ଦେଖା ନା ହୁଏ। ସେଟା ଘରକେ ଆଇଲେ ଯାଇକି ସେ କଲେକ୍ସନ ମାନେ ଦେଖି ପାରବେ। ଆଉ ଯଦି ବି କେନ୍ସି ପ୍ରକାର ଡାଉଟ ରହେଲା, ତାଙ୍କର ଇ ନମ୍ବରକେ କଲ୍ କରବେ। ତ ଦେଖଲେ କଲେକ୍ସନ ମାନେ କେତେ ବଢ଼ିଆ ବଢ଼ିଆ କଲେକ୍ସନ ଥିଲା, ରେଟ୍ ମାନେ ପୁରା ଶସ୍ତାରୁ ଶସ୍ତା ଦାମରେ ମିଲୁଛେ। ଆପଣ ମାନେ ବହୁତ ହି ପସନ୍ଦ କରୁଥିବେ, ଯେନ୍ ମାନେ ପସନ୍ଦ କଲେ ଆଉ ବି ଲୋକଙ୍କୁ ଯେନ୍ତା ଦେଖବେ, ଭିଡିଓକେ ଗୁଟେ ଗୁଟେ ସେୟାର କରୁନ୍। ଫେସବୁକରେ ଯେନ୍ ମାନେ ଦେଖୁଛନ୍ ତ ନିଶ୍ଚିତ ଭାବେ ଗୁଟେ ଗୁଟେ ସେୟାର କରୁନ୍ ଯେ ଭିଡିଓଟା ଆମର ବହୁତ ଦୂର ଯାଏ ପହଞ୍ଚି ଯିବା। ଆଉ ଯଦି ବି କେନ୍ସି ପ୍ରକାର ଡାଉଟ ରହେଲା, କେନ୍ସି ଶାଢ଼ୀ ଅର୍ଡର କେନ୍ତି କରବେ, କେନ୍ତି ଆସି ପାରବେ ତାଙ୍କର ଦୁକାନେ ବେଲେ, ତାଙ୍କର ନମ୍ବର ଯେନ୍ ଦିଆହେଇଛେ, ସେଟା ନମ୍ବରକେ କଲ୍ କରବେ ବେଲେ ଆପଣଙ୍କୁ ଡାଇରେକ୍ସନ ସହିତ ଆପଣଙ୍କୁ ପୁରା ପ୍ରପର ଗାଇଡେନ୍ସ ଦେଇ ଦିଆହେବା ଯେ ଆପଣ ଆସିକି ତାଙ୍କର ଦୁକାନକେ ନେଇ ପାରବେ। ଆଉ ଯେନ୍ ମାନେ ତ ଅନଲାଇନ ମଗାବେ, ଭିଡିଓର ଷ୍ଟାର୍ଟିଂରେ ପ୍ରୋସେସ ବତେଇ ଦେଉଛୁ, ଫେର୍ କହି ଦେଉଛୁ, ଯେନ୍ସି ଶାଢ଼ୀ ବି ପସନ୍ଦ ଆଇବା, ସ୍କ୍ରିନଶଟ କରି ଉପରେ ଦିଆଯାଇଥିବା ନମ୍ବରରେ ଆଡ୍ରେସ ପେମେଣ୍ଟ ଦେଇକରି ଆପଣ ମାନେ ଅନଲାଇନ ମଗେଇ ପାରବେ। ତ ଆଜିର ଭିଡିଓ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ କରୁନ୍। ତ ଏଇ ଭିଡିଓ ଏଣ୍ଡ କର୍ମା, ଫେର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।